ଡାକମୁ। ଏ ସଢୁ, ତୁମେ କେନ୍କେ ଯାଉଛ? ଆସ ତ ହୋ। ଆସ ତ, ଆସ ତ। ତୁମେ କହି ନଉଛ ଏଇଟା ପଲାବାର ବୁଦ୍ଧି। ହଁ ଭାଇ, ତୁମେ ଯ ତ ଯ। ତୁମେ ବି ଆସ ତ ହୋ। ପୁରୋହିତ ବାବୁ, ଆସ। ଦେଖ, ଇଟା ଗୁଟେ କମ୍ପାନୀର ମାଲ, ଦୁଇଟା କହି ସାରିଲେନ। ଇ ଦେଖ, ଇଟା ଗୁଟେ କମ୍ପାନୀର ମାଲ। ଲୋକ୍ କହେସନ୍, ବିହା ପରେ ମେହେଜି ମୁଡ଼କେ ଚଘସି, ଆମର ମାନଙ୍କର ଚଢ଼ି ପାରନ୍ ହୋ। ହେଲେ ଦୁହି ନିସନା ପଥର ଥି ଚଢ଼ଲେ ଓ ରହିଲେ ନ, ତଲେ ଗୁଦୁମ୍। ହେଲେ ଗୁଟେ ସୁବିଧା ହଉଥିବା, ଇ ଦୁହେ ଯଦି ଫଟଫଟି ଥି ଯାଉଥିବେ, ବାଟେ ହେଲମେଟ ଚେକିଂ ହଉଥିବା, ଇଟା ନୂଆ ଡିଜାଇନର ହେଲମେଟ ଗୁଟେ ଗୁଟେ ବୋଲି ପୋଲିସ ଛାଡ଼ି ନାଇଁ ପାରେ। ଏ କି ନୁହେଁ ସେ? ହେଲେ ଆଉ ଗୁଟେ ଅସୁବିଧା ତାକର କାଣା ହଉଥିବା, ସକାଲୁ ଇ ଦୁଇଟା ଉଠଲେ କି ମୁହଁ ଧୁଇଲା ବେଲକେ କେତେ ଧୁରୁ କପାଲେ ଯେ ସୋର ନାଇଁ ପଉଥିବେ ଇ ଦୁଇଟା। ଏ, କାହିଁ ଅଟା ଟାମୁଡୁଛ? ଆଉ ଗୁଟେ ସୁବିଧା ନା ଆମର, ନା ତାକର, ନା ଆପଣମାନଙ୍କର କାହାରି ନୁହେଁ ସେ, ଜଣଙ୍କର ସୁବିଧା ହଉଥିବା। କାହାର ସୁବିଧା? ସେ ମ୍ୟାଡମ ମାନେ ଯଦି ଅଟା ଚିଟକି ନେଇଥିବେ, ବେଲା ବାଡ଼ିଟା ଧରିଥିବେ, ପିଢ଼ା ଯଦି ନାଇଁ ପଉଥିବେ, ଇଥି ବି ପଟେ ପଟେ ରେଥି ନେଇ ପାରନ୍। ଗୁଟେ ଅସୁବିଧା ଏ, ଇ ତୁମେ ଦୁହେ ବନକେ ଗାଧି ନାଇଁ ଯିବ। ଯଦି ବନ କଟାକେ ଗାଧି ଯିବେ, ଇ ଦରବଟିଆ ଯଦି ଉପଲୁଥିବେ, କେଛ ବୋଲି ବର୍ଛି ଭୁସି ନିବେ ତୁମର ମନେ। ଯ ଏଥର। କେନ୍ ଯିବା, ଯାଉଥିଲ କାଏଁ? ଏଥିରେ ପିଲେ ଦେଖ, ଯ ହେଲା ବେଲକେ ମନୁଷଟା ନାଇଁ ଯିବାର ଏକ, ଯ। ତୁ କେତନି କେତେ ଭଲ୍ ଲାଗଲା ଶୁନିକରି ଗୀତ୍, ବଢ଼ିଆ ଲାଗଲା ହିତ୍, ତୁମରଟା ବି ସରଲା, ବସ ପୁରୋହିତ। ଏଥର କବିତାକେ ଆସ୍ମା। ଏମାନେ ବହୁତ ବଢ଼ିଆ। ସେଟା ଦେଖୁଛନ୍ କେ, କିଡନୀ ଚୋର୍ ଡାକ୍ତର ମିତାଲ ଦିଶଛନ୍। ବରଗଡ଼ନୁ ଆସିଛନ୍ ସଚି ପଣ୍ଡା ଦାଦା, ଟିକେ ଆବ କେ। ହେନୁ ଥିବେ ପରେ। କେନ୍ତା ବେଲେ ଆମର ସିନିୟର ଆନ୍, ତାହାକୁ ଆମର ଦମ ବି ନେନ, ଆଗକେ ଯୋ ଆନବା। ଇ ମୁନସର କଥା ଗୁଟେ କହୁଛେଁ ହୋ। ଦେଖ ତ, ଦିନେ ପ୍ରୋଗ୍ରାମ ଗଲୁ, ପ୍ରୋଗ୍ରାମ ଗଲୁ ବେଲକେ ମୁଇଁ ବହୁ ଘରକୁ ବେଲି, ଏତ୍କି ଦାଢ଼ି ଧରିଛନ୍ ଦାଦା ଯେ ତୁମେ ମନା କେନ୍ତା ନା କରବାର ବହୁ ବୋଇଲି, ହେଥି ଦୁଇଟା ଲାଭ ଅଛି ବୋଇଲେ, କାଣା ଏ ବୋଇଲି। ଦେଖ, ତୁମର ଦାଦା ମାଷ୍ଟର, ମୁଇଁ ମାଷ୍ଟରିଆନ୍, ଯେନ୍ ଟାଇମ୍କେ ପଢ଼େଇ ପୁଢ଼ା କରି ଛୁଆକର୍ନୁ ରଡ଼ି ରୁଡ଼ା କରି ଫିରୁଛୁଁ, ମୁହେଁ ଚାହା ଟିକେ ପିତୁ ବୋଲି ଆମର ଇଚ୍ଛାଟା ଥିସି। କିନ୍ତୁ ସେ ଟାଇମ୍କେ ନା ଗ୍ୟାସ୍ ଥିବା, ନା ଲାଇନ୍ ଥିବା, ନା କାଠ ଥିବା, କିଛି ନାଇଁ ଥିଲେ, ମୁଇଁ ଦାଢ଼ି କେରେ କେରେ ବି ପୁତକି ପାରସି ବୋଇଲେ। ଦେଖୁଛନ୍ କାଁ, ଇ ଦୁହି ତରେ ଦାଢ଼ି ନାଇନ। ଇ ଦାଢ଼ି କେରେ କେରେ ପୁତକି କରି ବି ପହଞ୍ଚନ କରି ପାରୁଛନ୍। ଯେନ୍ତା କି, ଓ, ଏଇଟା ଦାଦା ଚଘଲେ, ବସ ଦାଦା। ବୋଇଲେ ଏଥର କବିତାକେ ଆସ୍ମା। ଗୁଟେ ବିହା ଭୁଜି କବିତା କହେବ ବୋଲିଥିଲେ, ବିହା ଭୁଜି କହେମା ତ? ବିହା ଭୁଜି କହେମା ଭାଇ। ଯାଇଥିଲି ଗୁଟେ ବିହାଘର, ମୁଇଁ ହେଇକରି ବଢ଼ା ତରବର, ଲୋକ୍ ଦେଖିନେଲି ପୁରା ଚାଟି ମୁଡ୍, ଘରେ ବାହାରେ ହେଇଛ ରୁଡ୍ ପୁଡ୍, ମତେ ଲୋକ୍ ଦେଖିଦେଲେ ଭାବି, ଇନକେ ଡକା ହେଇଛେ କେ କବି, ସବେ ଦେଖୁଛନ୍ ମୋର ଢିଲାକେ, ହେଲେ ମୁଇଁ ନୁରୁଥେଁ ପିଲାକେ। ଦେଖିଲି ପିଲାକେ ସିଂହାସନେ ଅଛେ କନିଆ ଟୁକେଲ ସାଙ୍ଗେ। ବୈଶାଖ ମାସର ଗୁମକ ଥି ଯେ ପୁତାର ବୁଟ୍ ସୁଟ୍ ରଙ୍ଗେ ଢଙ୍ଗେ। ତତାପନା ହେଇ ଲଫାଫା ଧରାଲି, ହେଇକରି ଲମଚଟୁ, ମତେ କହିଲେ ଟିକେ ଅଟକୁନ୍, ଉଠାମା ଗୁଟେ ଫଟୁ। ଫଟୁର୍ ଲାଗି ତାକର ସାଙ୍ଗେ ହେଲି ଯେନ୍ତା ସାମିଲ, ଦେଖିଲି ଯେ ଗହଦ ଅନ୍ତର ଥି ଦୁହେ ଗନୁଛନ୍ ଆମିଲ ଆମିଲ। ଭାବଲି ଇଟା ଭୁଜି ଦିନ ନିହା ବିଗିଡ଼େଇ ନେଲା କେନ୍ ଲେଥା। ଲେଥା ଯଦି ବିଗିଡ଼ି ଗଲା ଭାଇ, ସରିଗଲା ସବୁ କଥା। ମନେ କରି ନାଗଡିଆଲି ଗନୁଛନ୍ ଟୁକେଲେ ପିଲା, ତତାପନା ମୁଇଁ ଉତରି ଆଇଲି ଗନଭା ବଲି ମୋର୍ ଢିଲା। ଆଗକେ ଗଲି ଭୁଜି ନିକେ, ଦେଖିଲି ଟୁକେଲ ପିଲା ଚନା, ଚାଉମିନ, ଗୁପଚୁପ ନୁ ପୁତାର ହଉଛନ୍ ଠେଲା ପେଲା। ଇ କେଭେ ନାଇଁ ପାଇବାର ବଲବ। ଭାବଲି ଇଟା ଗରିବ ଥିବେ, ନାଇଁ ପାଉଥିବେ ଖାନା। ଗୁଟେ ହେଲେ ଚାଖମୁ ବଲି ଭିଡ଼େ ଗଉଛନ୍ ଗାନା। ଫେର୍ ଆଗକେ ଗଲି ଭୁଜି ନିକେ, ଦେଖିଲି ଲେନ୍ ଚବା ଚୁବି ଧାଡ଼ି। ଭାବଲି ଇଟା ବଡ଼ ଲୋକ୍ ଇନୁ ଖେଲୁଛନ୍ କେ ରେଲଗାଡ଼ି। ଛୁକ୍ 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 କରି କରି ମୁଇଁ ଦୌଡ଼ି ଆଇଲି ଯେନ୍ତା। ଭାଗେ ଭାବଲେ ବେଡ଼ାଟେ ଇଟା କରୁଛେ ଇନୁ କେନ୍ତା। ସାଙ୍ଗଟେ ମୋର୍ ଦୌଡ଼ି ଆଇଲେ, କହିଲେ, ହଏ ହୋ ଭାଇ, ଲାଇନ୍ ଧରି କରି ଖାଏମା ଆସ ହୋ, ଯଦି ଏଇଛ ଭୁଜି ଖାଇ, ଭୁଜିର୍ ବାବଦେ ବୁଝାଲେ ଯେନ୍ତା, ଜାନଲି ସେଟା ବଫେ, ଥାଲିଟେ ଧରି ମାଗି ବସଲି, ଯେନ୍ଟା ମାଗବ ଗଫେ। ଏଡ଼କିଟେ ଡୁଆ ଧରିଛନ୍, ଟିକେ ଟିକେ ଠଠଉଛନ୍, କେତେବେଲେ ମୋର୍ ପେଟ୍ଟା ପୁରବା ହୋ, କେତେ ଥର ହେଲେ ମାଗିଯିବ, ଇ ଲୁକୁର୍ ଲାଜ ଲାଗ୍ବା କି ନାଇଁ? ଫେର୍ ଲେକରି ଝେକରି ଟନା ହେଇଛେ, ଗହଦୁଛେ ଘମ୍ ଘମ୍। ଖରା ବର୍ଷା ଛେକବାର୍ ଲାଗି ନାଇନ ସେ ତାର୍ ଦମ୍। ସୋର୍ କରୁନ୍, ଆଗୋ ଜାମ ମଡୁଆ ମରା ହଉଥିଲା, ଖର୍ସି ଖତ୍ ଘସା ହଉଥିଲା, ସେଥି ଯେନ୍ ଭାତ୍ ଦାଏଲ୍ ଦିରା ଦଉଥିଲେ, ବେତରା ଡୁଆଥି ଦାଏଲ୍ ଦଉଥିଲେ, ମଗ ମଗେଇ ଯାଉଥିଲା। ସେଟା ଆଉ କାଇଁ ପାଏବ? ପ୍ରେସ୍ ଖଲି, ପ୍ରେସ୍ ଦନା, ସେଟା ଗୁଟେ ସେଣ୍ଟଟେ ଅଛେ ଯେ, ସେଟା ସେ କାଁ କାଁ ସେ ତରକାରୀ, ଲେଥା, ଯେଟା ଅଛେ ସବୁ ଗୁଟେ ସେଣ୍ଟ ହେଇଯାଉଛେ ସେଥି। ସୋର୍ କେନୁ ପାଏବ? ଫେର୍ ଏନ୍ତା ମରକରି ଗୁଟେ ଗୁଟେ ଜଲୁଥିବା। ଇହାଦେ ତ ସବୁ ପାର୍ଟି ଭୁଜି ଏ। ମରକରି ଗୁଟେ ଗୁଟେ ଜଲୁଥିବା, ଇ ସୁତ୍ରା ସେ ଷ୍ଟଲଟା ଥିବା ଯେ ଅଞ୍ଚଲ ଯାଇକରି ଗୁଣିଆ ପୁଅ ଉଡ଼ି ଉଡ଼ି, ଉଡ଼ି ଉଡ଼ି, ଉଡ଼ି ଉଡ଼ି ଆସି ଆସି ସେ ଡାଲଟେ ଇନୁ ଗଣ୍ଠା ହେଇଥିବା, ସେ ଡାଲେ ବସୁଥିବେ, ଭାତେ, ତୁନେ, ଦାଲି, ମାଂସ ଥି ସବୁ ସେଟା ସମାନ ହେଇ ପଡୁଥିବେ। ସେଟା ଏକଦମ ଡୁଆଥି ଘାଟି ଘାଟି, ଘାଟି ଘାଟି, ଘାଟି ଘାଟି ପ୍ଲେଟ୍ ମାନକେ ଦଉଥିବେ ଯେ ଇଟା ଜିରା ପରଝା ହେଇଛେ କେ ବୋଲି ଲୋକ୍ କେଚ୍ କେଚ୍ ଚାବି ନଉଥିବ। ଆଉ ଆଲ୍ ମାଲ୍ ଯଦି କାହାର୍ ଥି ଅଫା ଗୁଟେ ଅଧେ ପଡ଼ିଗଲା, ଓ ହୋ ହୋ, ନା କହନ। ଚାହା ଆନଲେ କେଁ ଇଟା? ହଁ। କେନ୍ ବାଟେ ଇଟା ଚଘୁଛ ହୋ? ହଁ, ହଁ, ହେ ବାଟେ ଚଘ। ବୋଇଲେ ସେଟା କେଚ୍ କେଚ୍ ଚାବି ନଉଥିବେ, ଯାହାର୍ ଥି ଯଦି ଅଫାଟେ ପଡ଼ିଗଲା, ଇଟା ଅଦା ପିସେ ମୋର୍ ଥି ଭାଗେ ପଡ଼ିଛେ ବୋଲିକରି ଏନ୍ତା ବତରେ ସେଟାକେ ସୁରକୁଥିବ ଯେ ନାଇଁ କହନ। ସେଟା ତ ଖାଏବ, ଖାଇ ପିଇ କରି ଆଏବ। ଆଜି ଆସିକରି ଲାଇନ୍ ଧରିକରି ଫେର୍ ଧଇଲି ଖଲି। ଆପଣମାନେ ଧ୍ୟାନ ଦେବେ, କବିତାର ସାରାଂଶ ଇଟା ହିଁ ହେ। ଆଜି ଆସିକରି ଲାଇନ୍ ଧରିକରି ଫେର୍ ଧଇଲି ଖଲି। ବାବୁ ଝନେ ତ ଗୁର୍ରେଇ କରି ମତେ ଗୁର୍ଦୁ ଦେଲେ ଗାଲି। ଇ ଗଁଲିଆ ମାନକୁ କାଢ଼ ଦେଲେ ଆମେ ଟାଉନିଏ ଯିମୁ ଫସି। ଖଲିଗନ୍ତି ଠିକାଦାର ପରେ ନଉଛେ 380। ଯଦି ଖଲିଗନ୍ତି ଠିକାଦାର 380 ନଉଛେ, ମୁଇଁ ଖଲିଟେ ଥୁଇ ଦେଇକରି ଫେର୍ ଖଲିଟେ ଧରମି, କମ୍ ଗେଲ୍ ଦେବା। କେନା ବେଟା, ତୋର୍ ନା ବେଟା? ଗାୟତ୍ରୀ ସାହୁ। ଧନ୍ୟବାଦ। ଯାହା ହଉ, ମୋର୍ ଛୁଆଟେ ଆସିକରି ମତେ ଏତେ ସଉକରେ ଯେ 20 ଟଙ୍କାଟେ ଧରିକରି ଆସିଛେ ମତେ ଉତ୍ସାହିତ କରବାର୍ ଲାଗି, ମୋର୍ ଲେଖେଁ 20 କୋଟି ପ୍ରଭୁ ଜଗନ୍ନାଥ, ବଳଭଦ୍ର, ସୁଭଦ୍ରା ଆଉ ଦଧିବାମନ ତତେ 120 ବରଷ ଆୟୁଷ ଦଉନ୍ ମା ବେଟା, ଆଉ ପାଠରେ ଏତ୍କି ପଢ଼, ଇ ଦୁନିଆରେ ତୁଇ ନାଁ ରଖ ବେଟା। ବୋଲ ଆନନ୍ଦ ଏକବାର। ତ ଆଁଚି ଆସିକରି ଲାଇନ୍ ଧରିକରି ଫେର୍ ଯେହେତୁ ଖଲିଟେ ଧରିଛେଁ, ବାବୁ କମ୍ ଗାଏଲ୍ ଦେବେ। ବାବୁକେ କହେଲି, ମୋର୍ ଲାଗି ନୁହେଁ ବୁଢ଼ାଟେ ଯିବା ମରି, 3 ଦିନୁ ବୁଢ଼ା ନୁହେଁ ଖାଏ, ତାର୍ ଦିହିଟା ଯାଉଛେ ଥରି। ବାବୁଟା କହେଲେ ଭିଖାରୀର୍ ଲାଗି ଇ ଠାଉନୁ ନାଇଁ ନିଅ, ହେ ଥାଲି ମାନକେ ଛାଡ଼ି ଯାଇଛନ୍, ହେଟା ବେଟି କରି ଦିଅ। ବାବୁକେ କହେଲି, ବୁଦ୍ଧିଟା ତୁମର ହେଇଗଲା କେ ବଙ୍କା। କେଁ ନା ବେଟା? ଆଞ୍ଚଲ ପଶାୟତ। ଆଞ୍ଚଲ ପଶାୟତ, ଧନ୍ୟବାଦ। ତତେ ପ୍ରଭୁ ବହୁତ ଦିନ ତକ୍ 120 ବରଷ ଆୟୁଷ ଦଉନ୍, ଆଉ ସବୁବେଲିଆ ତତେ ଖୁସିରେ ରଖୁନ୍, ତୋର୍ ପରିବାରକେ ଖୁସିରେ ରଖୁନ୍ ବେଟା, ଆଉ ପାଠ ଏନ୍ତା ପଢ଼, ଦୁନିଆରେ ନାଁ ରଖ, ତୁଇ ବହୁତ ବଡ଼ ଲୋକଟେ ହେବୁ। ଧନ୍ୟବାଦ ବେଟା। ତ ସେନୁ ଯେନ୍ ନିମକେ କହେଲି, ବାବୁକେ କହେଲି, ବୁଦ୍ଧିଟା ତୁମର ହେଇଗଲା କେ ବଙ୍କା, ଇଠାନୁ ନେମି ବୁଢ଼ାକେ ଦେମି, ଦେମି 400 ଟଙ୍କା, ନେଇକରି ମୁଇଁ ଖୁଆଲି ଯେନ୍ତା, ବୁଢ଼ାଟା ପାଏଲା ସରମ, କହେଲା ବାବୁରେ ଜୀବନ ରଖଲୁ, ବନେ କଲୁ ରେ ଧରମ। ବୁଢ଼ାକେ କହେଲି, ବୋବା ହୋ ତୁମର ନାଇଁ ନ ଭେଲ୍ ଯେ କିହେ? ବୁଢ଼ାକେ କହେଲି, ବୋବା ହୋ ତୁମର ନାଇଁ ନ ଭେଲ୍ ଯେ କିହେ? ବୁଢ଼ାଟା କହେଲେ, ବୁଢ଼ୀ ମରିଗଲା, ଠିକ୍ ଥିଲୁ ବୋବା ଦୁହେ। ପୁଅ ଦୁହିଟା ବଢ଼ାଲି ପଢ଼ାଲି, ମୁନୁଷ୍ କଲି, ପାସରି ନେଲେ ମୋର୍ ଗାଁକେ। ପୁଅ ଦୁହିଟା ବଢ଼ାଲି ପଢ଼ାଲି, ମୁନୁଷ୍ କଲି, ପାସରି ନେଲେ ମୋର୍ ଗାଁକେ। ମାଗି ଖାଇକରି ମୁଇଁ ଦିନଟା କାଟୁଛେ ବୋବା, କୁଟୁମ କରିଛେ ନାଁକେ। ଯଦି କବିତାର ସାରାଂଶ ଠିକ୍ ଅଛେ, ଭାଇମାନଙ୍କର ତାଲି ଓ ମା'ମାନଙ୍କର ହୁଲହୁଲି ଗର୍ଜିବାର କଥା। ଇହାଦେ ପକାବେ ଯାହା ହଉ। କେଁ କେଁ ନା ବେଟା? ହେଁ? ପୁନିତ ନାୟକ। ଅଭିଜ୍ଞାନ ସାହୁ। ଯାହା ହଉ, ଦୁହି ଛୁଆମାନେ ଆସଲେ, ମୋର୍ ପୁଅମାନେ। ଯାହା ହଉ, ମୋର୍ ପୁଅ ସମାନା, ଭଗବାନ ତାହାକୁ ସବୁଲିଆ ଖୁସିରେ ରଖିଥାଉନ୍, ଆଉ ତାହାକୁ ବେଶୀ ଆୟୁଷ ଦଉନ୍, ପାଠ ଭଲ ଭାବେ ତାହାକୁ ଦଉନ୍, ପାଠ ପଢ଼ିକରି ଦୁନିଆରେ ମନୁଷ ହଉନ୍। ବୋଲା ଆନନ୍ଦ ଏକ ବାର। ଯାଅ ବେଟା, ଧନ୍ୟବାଦ ବେଟା। ହେଲା ବେଟା। ପୁଅ, ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି, ଧିକ୍ ଯଉ ମୋର୍ ଛାତି। ପୁଅ, ପୁଅ ବୋଲି ମୁଇଁ ଅନ୍ଧା ହେଇଥିଲି, ଧିକ୍ ଯଉ ମୋର୍ ଛାତି। ଯାହାର ଭୁଜି ଖୁଆଲୁ ରେ ଧନ, ହେଟା ମୋର୍ ନାତି, ହେଟା ମୋର୍ ନାତି, ହେଟା ମୋର୍ ନାତି, ହେଟା ମୋର୍ ନାତି। ଧନ୍ୟବାଦ। ଆପଣମାନେ।